ହ୍ୟାଲୋ ଏଭ୍ରିୱାନ୍, ଆଉ ଗୁଟେ ନୂଆ ବ୍ଲଗ୍ ଭିଡିଓରେ ସମସ୍ତଙ୍କୁ ସ୍ୱାଗତ ଜଣାଉଛି। ଆଶା କରୁଛି କି ସବୁ ଲୋକ ଘରେ ଥିବେ। ତ ଫ୍ରେଣ୍ଡସ୍, ଆଜିର ବ୍ଲଗ୍‌ଟା ହେଲା ଆମେ ଯାଉଛୁଁ କପା ରୁପବାର୍ ଲାଗି। ତ କେନ୍ତା କିନା କପା ରୁପମା ଯେ, ଚାଲ ତମକେ ଦେଖାମି। ତ ଇଟା ଆମେ ଫିଲହାଲ ଅଛୁଁ ଘର ଲକେ, ଆର୍ ଏବେ ବାହାରି ପଡ଼ମୁ। ତ ଆମର୍ ସୁମିତ ଭାଇ ଆର୍ ମୁଇଁ କିନା ଯାଉଛୁଁ ବାଇକ୍‌ରେ, ଆର୍ ଅମିତ ଭାଇ ମାନେ ଗଲେ ନା, ଆରୁ ମା ବାବା ମାନେ ବି ଗଲେ ନା। ତ ଚାଲ ତମକେ ଯାଇକିନା ସେନ ଦେଖାମୁ କେନ୍ତା କିନା କପା ରୁପୁଛୁଁ ଯେ। ତ କୁଟ୍ ହେବା କି ନାଇଁ ଯେ ସେଟା ଦେଖିକିନା କପା ରୁପମା, ନାଇଁ ହେଲେ ହେନ୍ତା ରୁପି ଦେମୁ ନା। ତ ଚାଲ କେନ୍ତା କିନା ରୁପୁଛୁଁ ଦେଖାମୁ। ତ ଚାଲ ପତ୍ରାକେ ଯିମା ଆଉ ମିଲମା। ତ ଫ୍ରେଣ୍ଡସ୍, ଆମେ ପହଞ୍ଚି ଗଲୁ ନା ଏବେ ଜଙ୍ଗଲକେ, ବେଲେ ଆମର୍ କପା ପାଖେ। ତ ଚାଲ ଦେଖେଇ ଦଉଛେଁ। ତ ଏଇଟା ହଉଛେ ଜଙ୍ଗଲ, ଦେଖିପାରୁଥିବେ ଆମର୍ ଗାଁର ବଡ଼ ଜଙ୍ଗଲ ସେଟା। ଆଉ ଇଆଡ଼େ ଆମର୍ କପା ଆଁଟ ଅଛେ। ତ ଚାଲ ତମକେ ଦେଖେଇଦେମି ପାଖକେ ଯାଇକିନା। ଚାଲ, ମୁଇଁ ରଫା ବି ଧରିଛେଁ, ଆରୁ ଆଗକେ ସବୁ ଲୋକ୍ ଗୁଡ଼ ଟାଣୁଛନ୍। ଚାଲ ଦେଖେଇଦେମି ତମକେ। ତ ଫ୍ରେଣ୍ଡସ୍, ଦେଖିପାରୁଥିବେ, ଇଟା ହଉଛେ ଆମର୍ କପା ରୁପା ଭୁଁଟା। ତ ଦେଖୁନ୍, ଇଟା ସବୁ ତସିକିନା ରୁଟାଭେଟର ବି ମରା ହେଇଛେ ନା, ତ ଇଟା ଲଟକା ହଉଛେ, ସେଥିର୍ ଲାଗି ରୁପି ଦଉଛୁ ନା, କୁଟନି ବନାବାର୍ ନା। ତ କେନ୍ତା କିନା ରୁପୁଛୁଁ, ଚାଲ ତମକେ ଦେଖେଇଦେମି। ତ ଇଟା ଆମ କାକା ଘରଟା କପା ରୁପା ହେଇଗଲା ନା, ଗଛ ମାନେ ଦେଖିପାରୁଥିବେ। ଇଟା ଅମିତ ଘରଟା ହୋ। ତ ଦେଖୁନ୍, ଇଟା ଆମରଟା ଇଟା। ଆର୍ ଗୁଟେ ଭଁଟା ବି ରୋପି ସାରଲୁ ନା, ଆର୍ ଇଟା ଗୁଟେ ଭଁଟା। ତ ଦେଖୁନ୍, ତ ଚାଲ କେନ୍ତା କିନା ରୋପୁଛୁଁ ତମକେ ଦେଖାମି। ତ ଫ୍ରେଣ୍ଡସ୍, ଦେଖିପାରୁଥିବେ, ଇଟା ଆମର୍ କପା ମଝି। ତ ଆମର୍ ସୁମିତ ଭାଇ ଇଟା ଧର୍ମା ଆର୍ ଏବେ ରୋପି ବୁଲମା। ତ ଆମର୍ ଅମିତ ଭାଇ ଆର୍ ଆମ ବାବା କିନା ଇଟା ରୋପୁଛନ୍ ନା ସିଆଡ଼େ। ତ ଫ୍ରେଣ୍ଡସ୍, ଦେଖିପାରୁଥିବେ, ଆମର୍ ଅମିତ ଭାଇ କପା ରୋପୁଛନ୍ ଇଟା ଏବେ। କେନ୍ତା କିନା ରୋପୁଛ ଭାଇ? ଏନ୍ତା କେଁ? ତ ପୁଟ୍ ନେଇ ପାରଲା, ଲଟକା ହଉଛେ ଇଟା, ସେଥିର୍ ଲାଗି ଇଟା ଡାଇରେକ୍ଟ ରୁପା ହଉଛେ ନା, ନାଇଁ ହେଲେ ପୁଟ୍ କରିକିନା ରୁପାକେ ପଡ଼୍ସି। ତ ସେଟା ମାନେ ଦେଖ, ପୁଟ୍ ବନେଇକିନା ଇଟା ରୁପା ହେଇଛେ। ତ ଦେଖୁନ୍, ଇଟା ପୁଟ୍ ବନେଇକିନା ରୁପା ହେଇଛେ, ଆର୍ ଇଟା ବିନା ପୁଟ୍ ନୁ ଇଟା ରୁପା ହଉଛେ। ଆମର୍ ସୁମିତ ଭାଇ ସିଆଡ଼େ ରୁପୁଛନ୍। ତ ଚାଲ, ମୁଇଁ ବି ରୁପି, ତ ରଫା ଟିକେ ରଖିଦେସି ଆରୁ ତମକେ। ତ ଫ୍ରେଣ୍ଡସ୍, ଚାଲ କପା ରୁପବାଟା ଭିଡିଓ ଏନ୍ଜୟ କର। ତ ଟାଇମ୍ ଲାପ୍ସ କରିଦେସି ଭିଡିଓକେ, ଆର୍ ଆମେ କପା ରୁପି ଯାଉଛୁ। ତ ଚାଲ ଯିମା, ଆଉ ଟାଇମ୍ ଲାପ୍ସ ଭିଡିଓ ଦେଖ। ତ ଗାଇସ୍, ଏତ୍କି ରୁପି ସାରଲୁ ନା, ତ ଦେଖିପାରୁଥିବେ। ଆର୍ ଇଆଡ଼େ ଏବେ ରୁପା ଚାଲିଛେ। ଅମିତ ଭାଇ, ମୁଇଁ, ଆମ ବାବା, ଆରୁ ସୁମିତ ଭାଇ, ଆମ ମା କାନ୍ଦୁର ରୁପୁଛନ୍। ଦେଖୁନ୍, ଏତ୍କି ସରାନୁ ନା, ଏବେ ଇଟା ଅଛେ, ଆର୍ ସେ ଭଁଟା, ଦୁଇଟା ଭଁଟା ଅଛେ। ତାପରେ ରୁପି ସାରଲେ ଘରକେ ଯିମା। ଅମିତ, କେନ୍ତା ଲାଗୁଛେ? ଭଲ୍ ଲାଗୁଛେ, ଅଣ୍ଟା ଟିକେ ଖାଲି ବେଣ୍ଡ ହେଇଯାଇଛେ। ଏନ୍ତା। ତ କପା ମଝି ଦେଖୁନ୍ ଇଟା। ଏନ୍ତା ଥିସି କପା ମଞ୍ଜି। ଦେଖ। ତ ହେନ୍ତି କିନା ରୋପୁଛୁଁ। ଅମିତ ଭାଇ ରୋପୁଛନ୍ ଦେଖ। ଆର୍ ସେଟା ଆମକା ଘରଟା ପୁଟ୍ ବନା ହେଇଛେ, ଦେଖିପାରୁଥିବେ। ଏନ୍ତା କିନା ପୁଟ୍ ବନାବାକେ ପଡ଼୍ସି। ଆର୍ ଇଆଡ଼େ ତ ଚାଲ, ମୁଇଁ ବି ରୁପସି। ତ ଗାଇସ୍, ଫାଇନାଲି ଏବେ ଗୋଟେ ଭଟା କପା ରୁପା ସରିଗଲା। ତ ଦେଖିପାରୁଥିବେ, ଭଟାଟା କପା ରୁପାଟା ସରିଗଲା ନା। ତ ଏବେ ଖାନା ଖାଇବାର୍ ଲାଗି ଆସିଛୁ। ତ ଆମର୍ ଖାନା ଇନେ ରଖିଛୁ। ତ କାଁ କାଁ ଶାଗ୍ ହେଇଛେ, ଚାଲ ତମକେ ଦେଖେଇଦେମି। ଆର୍ ଏବେ ହାତ ହତା ଟିକେ ଧୋଇମା ଆର୍ ଖାଇମା। ତ ଆମ କାକା ଘର କପା ଦେଖେଇ ଦଉଛେଁ, ଚାଲ। ପୁରା କୁଡ଼ା ଦେବାର୍ ହେଲା ନା, ତ ଚାଲ ବ୍ୟାକ୍ କ୍ୟାମେରାରେ ଦେଖାସି। ତ ଫ୍ରେଣ୍ଡସ୍, ଦେଖିପାରୁଥିବେ, ଏଇଟା ଆଗଲି ରୋପଲାଟା କପା, ଏଇଟା ସେ କପା ଗଛ୍। ଆରୁ ଏଇଟା ଦେଖୁନ୍, ଏନ୍ତା କିନା ହେଲେ ପୁଟ୍ ବନାବାକେ ପଡ଼୍ସି। ଆମେ ତ ନାଇଁ ବନାଇବାର୍ ନା, ହେନ୍ତା ରୋପି ଦଉଛୁ ନା। ତ ଦେଖୁନ୍, ଏଇଟା ପୁଟ୍ ବନାବାକେ ପଡ଼୍ସି। କପା ଚାଷ୍ କରବାଟା ଭଲ୍ ହେ, ଲେକିନ୍ କପା ମଝି ଯେନ୍ ରେଟ୍ ଯେ ନି କହନା, ଗୁଟେ ପାକେଟ୍‌କେ 1000 ଟଙ୍କା ବେଲେ କହ, କପା କୁଇଣ୍ଟାଲ କେତେ ହେବାର୍ କଥା? ହେଲେ ଆମର୍ ଆଡ଼େ ଆସ୍ସି 5000, 6000 ଏନ୍ତା ଆସ୍ବା କୁଇଣ୍ଟାଲ। ଆର୍ ଚାଷ୍ କରବ ବେଲେ କିନି ଯେନ୍ତା କଷ୍ଟ ଯେ ନି କହନା। ତ ଫିର୍ ବି ଇ ଜାଗା ମନ୍ତେ ଧାନ୍ ନି ହୁଏ, ହେଥିର୍ ଲାଗି ଇଟା କପା କର୍ମା। ଆଉ କାନ୍ଦୁଲ୍ କାଏଁ କରବ? ହେଲା, ମୁଇଁ ଖାଉଛେଁ, କେଁ କେଁ ଶାଗ୍ ଯେ ଚାଲ ଦେଖେଇ ଦଉଛେଁ ତମକେ। ତ ଫ୍ରେଣ୍ଡସ୍, ଦେଖିପାରୁଥିବେ, ଇଟା ବଡ଼ି, ଆଉ ସେଟା ଭେଣ୍ଡି ଭଜା, ଆଉ ଇଟା ଛତି। ଆମ ମାଇସି ଘରେ ଦେଇଛନ୍ ବେଲେ ଆମ ମଝିଆ କାକା ଘରେ ଦେଲେ ଶାଗଟା, ଆଉ ଆମରଟା ସେ ଭେଣ୍ଡି ଆଉ ବଡ଼ି ଆଉ ଭାତ। ଦେଖିପାରୁଥିବେ, ଏଇଟା ଏବେ ଭୁରି ଟିକେ ଟିକେ ପଡୁଛେ, କପା ରୋପୁଛୁଁ ଯେ ଠିକ୍ ହେବା ନା ବୋଲ ତ, କାଣା ନୁ ଭୁରି ପଡଲେ ଭଲ୍ ହେସି। ରୋପି ସାରଲା ପରେ ଫୁଲସି କିନି ମଝିଟା, ସେଥିର୍ ଲାଗି। ତ ଫ୍ରେଣ୍ଡସ୍, ଚାଲ ଖାନା ପିନା ଟିକେ କରୁଁ, ଆଉ ତାପରେ ଆଉ ଗୋଟେ ଭଟା ଅଛେ, ସେ ଗୋଟେ ଭଟା ରୋପି ଦେମୁ ଆଉ ଘରକେ ଯିମା। ଆଉ ଫ୍ରେଣ୍ଡସ୍, ଚାଲ ମୁଇଁ ଖାଇସି। ଆମର୍ କପା ରୁପାଟା କେନ୍ତା ଲାଗଲା ଯେ କମେଣ୍ଟ କରିକିନା ଜଣାବ। ଆର୍ କା କା ଘରେ କପା ରୁପୁଛ, ସେଟା ବି କମେଣ୍ଟ କରିକିନା ଜଣାବ। ଆଉ ତମର୍ ନେକ୍ସଟ ଭିଡ଼ିଓନେ ମିଲମା, ସବକୁ ମୋର୍ ଆଡ଼ୁ ବାଏ।